ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ। ସଭେ କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆଉ ଫ୍ରେଣ୍ଡସ୍, ଏଜକା ଗୁଟେ ଦେମି ଗୁଟେ ଜିନିଷଟେ ବଲୁନ୍ ତ, ଏଜ୍ ଦେଖମା ଚାଲୁନ୍ କେନ୍ତା ହାତୀ ଆସିଥିଲେ ଯେ, ଆଉ ସେ ଆମର୍ ବଣିଆକିଣ୍ଡା ଗାଁକେ, ଆଉ ସେନ ଆମର୍ ସୁଜିତ ଥିଲେ, ଆଉ ଯିଏ କି ଭିଡିଓ କରିକିରି ଇଟା ପଠେଇଥିଲେ ତାଙ୍କର୍ ଭାଇକେ। ବେଲେ ମୁଇଁ କହେଲି ଦିଅ ତ ଦେଖେଇ ନେସି ହେଲେ କେଡ଼େ କେଡ଼େ ଜଙ୍ଗଲି ହାତୀ ମାନେ ଅଛନ୍ ଯେ କହେଲି। ଆଉ ଇଟା ଦେମି, ଆପଣମାନଙ୍କର ସାଙ୍ଗେ ସେୟାର କରିନେସି ଟିକେ ବଏଲି, ମାନେ କେନ୍ତା ରାସ୍ତା ହାଟେ ବୁଲୁଛନ୍ ହାତୀ ମାନେ ଯେ ଟିକେ ଆପଣମାନେ ବି ସତର୍କ ରହିକିରି ଯିବାର ଆସବାର କରବେ। ମାନେ ଯେନ୍ତା କି, ମାନେ ଟିକେ ଗାଁ ଗହଲି ଆଡେ ବେଶୀ ବାହାରୁଛନ୍ ହାତୀ ମାନେ ବଲୁନ୍ ତ, ଯେନ୍ତା କି ଟାଉନ ମାନକେ ବି ଆସି ବସଲେନ ଏଥର। ବେଲେ ଆସୁନ୍ ଦେଖମା କେନ୍ତା କେଡ଼େ କେଡ଼େ ହାତୀ ମାନେ ଅଛନ୍, ଆଉ ଘର ଦୁଆର ବି ଭାଙ୍ଗି ଭୁଙ୍ଗା ନେଇଛନ୍। ଫ୍ରେଣ୍ଡସ୍ ମାନେ, ଆସୁନ୍ ଦେଖମା କାଣା କହୁଛନ୍ ସେ ଗାଁ ଲୋକ୍ ମାନେ, ଆସୁନ୍ ସୁନମା ଆଉ ତାଙ୍କରନୁ ଜାନମା ହାତୀ କେନ୍ତା ପୁରା ମାନେ ଇଟା କରୁଛନ୍ ଯେ ସବୁ ଭାଙ୍ଗି ଭୁଙ୍ଗା କିରି ଇଟା କରି ନଉଛନ୍ ଯେ, ଆସୁନ୍ ଦେଖମା। ଆଉ ଠିକ୍ ଅଛେ ଫ୍ରେଣ୍ଡସ୍। ମୁଣ୍ଡରେ ଏଇ ଯୋଉ ପାଇପ୍ ସାମ୍ନାରେ କୁଆଡ଼େ ଯିବ? ଏଟା ଦେଖ ବୋ, ଏଟା ପୁରା ଏଟା ବୋ, ନା, ଖସି ଯାଇତା ଆର ଆଡ଼େ ହେଲେ ଭଲ ହେଇତା ବୋ। ହେଇ! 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 ଫଟୋ ଉଠା ବେ, ଫଟୋ ଉଠା। ହେଇ! ତାକ୍, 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 ତାକ୍। ତାକ୍, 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 ତାକ୍। ହେଇ! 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 ଏଇଟା, ଏଇଟା। ବେଶୀ ବଡ଼। ଏଟା ଯାଉଛି ଇଆଡ଼େ। ଦେଖ ରେ ପିଲା, କଲଣ୍ଡା ନବ। ବୁଲଉଛନ୍ ନିଜେ ଇଆଡ଼େ ଯେ। ଏ ଘରେ କୁସନା ହାଣ୍ଡିଟା ଥିଲା ବୋଧେ। ତମର ଘରେ କୁସନା ହାଣ୍ଡିଟା ଥିଲା କି? କୁସନା ହାଣ୍ଡିଟା ଥିଲା କି ନାଇଁ? ହେଇଟା ବାସନାକୁ ପଳେଇ ଆଇଛି ବୋଧେ ଆଉ। ନାଇଁ, ହେଇଆଡୁ ଖେଦି ଆଣୁଥିଲେ। କୁଆଡୁ ହେଇଆଡୁ ଖେଦି ଆଣୁଥିଲେ? ଏଇଆଡେ ଖେଦି ଆଣଲେ। ହେଲେ ଏଇଟା ତମେ ନାଇଁ ଥିଲ ଭାଗ୍ୟ ଭଲ୍। ନାଇଁ, ନାଇଁ, ବସିଥିଲି, ଫିର ଭାଗିଦେଲି ଆମେ। ହଁ କି, କେତେବେଳେ? ଏଇଟା କେତେବେଳେ, କେତେ ବଜାନକୁ ଭାଙ୍ଗିଛି? ଏଟା ଭାଙ୍ଗିଛି 12 ବଜେ। ନାଇଁ, 11:30 ବଜେ ଆଡ଼େ ଭାଙ୍ଗିଛି। 11:30? ଓହୋ। ଯିବ, ତମ ଢାବା ଆଡ଼େ ଯିବ। ତାକ୍, ତାକ୍, ତାକ୍। ହେଇ! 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 ମା କୁଆଡ଼େ ଯାଉଛି? ଢାବା ଆଡ଼େ ହୋ। ଏ ଗାଡ଼ିଟା ଆଣି ଦେବେ। ଏ ବବଲୁ, ଗାଡ଼ିଟା ତ ଭରକ, ବାଇକଟା। ଫୋନ କରିଦିଅ, ଫୋନ କରିଦିଅ, ଆର ଗୋଟେ ନମ୍ବର ଅଛି। ହଁ, ହଁ। କେଡ଼େ କେଡ଼େ ଯାଉତରା ରେ? ଆର ଫାଳକ ଯାଇନା ଭାଇ। କେଡ଼େ ଯେ ରେ ଏଟା? 5 କୁଇଣ୍ଟାଲ ଅଛି, 5 ଟନ୍। କେଡ଼େ ଯେ ରେ ଏଟା? ହାଁ? ଖାଲି ଫାର୍ଷ୍ଟ ରାସ୍ତାରେ ନାଇଁ ଖେଦି ପାରିଲେ କି? ଅଛି କି ଇଆଡ଼େ ହାତୀଟା? କୋଉଠି? ନାଇଁ।